You're a superhero. So hello friends, welcome back to our new video. ତ ଯେନ୍ତା କି ଥମ୍ବନେଲ୍ ଟାଇଟଲ୍ ଦେଖିନା ଜାନିଥିବ, ହେନ୍ତା ଆପଣମାନଙ୍କର ଲାଗି ଗୁଟେ ନୂଆ ସେଲ୍ଫ ଆର୍ନିଂ ଆପ୍ ଆନିଛେଁ, ଯେନ୍ଥିକି 2-4 ଘଣ୍ଟା ଟାଇମ୍ ଦେଇକିରି ମାନେ ତମେ 300ନୁ 400 ଟଙ୍କା ଯାକର କମେଇ ପାରବ। ତ ଭିଡିଓକେ ଷ୍ଟାର୍ଟ କରବାର ଆଗରୁ ଏତ୍କି କହେବାର୍କେ ଚାହୁଁଛେଁ କି ଭିଡିଓକେ ଯେନ୍ ମାନେ ଲାଇକ୍ ନାଇଁ କରି ସେମାନେ ଲାଇକ୍ କରୁନ୍, ଯେନ୍ ମାନେ ଚ୍ୟାନେଲ୍କେ ନୂଆ ଆଇଛନ୍ ସେମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିନା ବେଲ୍ ଆଇକନ୍କେ ଅଲ୍ ଥି ସିଲେକ୍ଟ କରି ପକଉନ୍। ତ ଚାଲ, ଭିଡିଓକେ ଷ୍ଟାର୍ଟ କର୍ମା। ତ ସେ ଆପ୍ର ନାଁ ହେଲା ଆର୍ନ ଇଜି। ଇ ଆପ୍ର ଲିଙ୍କଟା ମୁଇଁ ଡିସ୍କ୍ରିପ୍ସନ୍ରେ ଦେଇ ଦେଇଛେଁ, ସେନୁ ମାନେ ଆପ୍କେ ଡାଉନଲୋଡ୍ କରିପାରବ। ତ ଚାଲ, ଆର୍ନ ଇଜି ଆପ୍କେ ଓପନ୍ କର୍ମା। ଓପନ୍ କଲା ବାଦ୍ ଏନ୍ତା ଇଣ୍ଟରଫେସ୍ ଆଏବା। ଇଣ୍ଟରଫେସ୍ ଆଏଲା ବାଦ୍ ଇଥି ତ ପହେଲା ତମକେ ଲଗ୍ଇନ୍ କରି ଲାଗ୍ବା, ଯେନ୍ତା କି ଫୋନ୍ ନମ୍ବର୍ ଆଉ ନାଁ ଆଉ ଇମେଲ୍ ଆଇଡି ଲାଗ୍ବା। ହେତ୍କି ଦେଇକିନା ତମେମାନେ ଏକାଉଣ୍ଟଟେ ବନେଇ କରି ଏନ୍ତା ପେଜ୍ ଆଏବା। ତାରପରେ ଇନେ ଦେଖ, ଇଥି ମାନେ ହେନ୍ତା ବେଶୀ କିଛି କରବାର୍ ନାଇଁନ। ଡେଲି ଡେଲି ନୂଆ ନୂଆ ଅଫର୍ ମାନେ ଆଉଥିବା, ଏନ୍ତା ଆପ୍ସ ମାନେ, ଯେନ୍ତିକି ଦେଖ ଆଦେ ଇ ଆପ୍ ମାନକେ ଡାଉନଲୋଡ୍ କରବ ବୋଲେ ଦେଖ ଯେନ୍ତା 35 ଟଙ୍କା, 12 ଟଙ୍କା, 10 ଟଙ୍କା, 5 ଟଙ୍କା, 5 ଟଙ୍କା, 3 ଟଙ୍କା, 5 ଟଙ୍କା, ହେନ୍ତା ଅଲଗା ଅଲଗା ମିଲବା। ତ ମାନେ ଆପ୍ ମାନକେ ଡାଉନଲୋଡ୍ କରିକିନା ଏଥି ମାନେ ଆର୍ନିଂ କରିପାରବ। ତାରପରେ ଏଥି ଭଲ୍ ଜିନିଷଟେ ଅଛେ, ଯେନ୍ତା କି ରେଫର୍ ଆଣ୍ଡ ଆର୍ନ ଦେଇଛେ। ଦେଖ ଏନେ, ଇନୁ କାହାକେ ରେଫର୍ କରବ ହେଲେ ଗୁଟେ ରେଫର୍କେ ମାନେ 15 ଟଙ୍କା ଦଉଛେ। ପୁରା ଇନଷ୍ଟାଣ୍ଟଲି ତମର ଇନକେ ପଲେଇ ଆଇବା। ତାରପରେ ଇନୁ ୱିଡ୍ର କରିପାରବ। ତାରପରେ ଇନେ ତମର ହିଷ୍ଟ୍ରି ଦେଇଛେ, ଇନେ ତମର ହିଷ୍ଟ୍ରି ଦେଖାବା, ନୋଟିଫିକେସନ୍, ନୂଆ ନୂଆ ଅଫର୍ ମାନଙ୍କର ଇନେ ନୋଟିଫିକେସନ୍ ଆଇବା। ମୋର୍ ଥି ତ ଏଖେନ୍ ଫିଲହାଲ ନୋଟିଫିକେସନ୍ ନୁହେଁ ଆସେ। ତାରପରେ ଇନେ ମୋର୍ ଅପସନ୍ ନେ ଦେଖ, ପେମେଣ୍ଟ ସେକ୍ସନ୍ ନେ ଇନେ ତମର ୱିଡ୍ର, ତମର ଇନେ ଟୋଟାଲ୍ କେତେ ଆର୍ନିଂ କରିଛ, ତମର କାଣା କେତେ କେତେ ସବୁ ଟ୍ରାଞ୍ଜାକ୍ସନ୍ ବି ଦେଖିପାରବ। ତାରପରେ ଦେଖ, ଇନେ ବ୍ୟାଙ୍କ ଟ୍ରାନ୍ସଫର୍ ବି କରିପାରବ, ଭଲ୍ ଜିନିଷଟେ, UPI, ତାରପରେ ପେଟିଏମ୍ ଥି ବି ମାନେ ନେଇପାରବ। ପେଟିଏମ୍ ଥି କରବାର ଅଛେ ହେଲେ ପେଟିଏମ୍ ନମ୍ବର ଇନେ ଦେଇଦେବାର ଅଛେ, ଯେନ୍ତା କି ମୋରଟା ଦିଆ ହେଇଛେ। ତାରପରେ UPI ଥି କରବାର ଅଛେ ବେଲେ UPI ID ଇନେ ଦେଇଦେବାର ଅଛେ। UPI ID ଦେଇକିନା ମାନେ ଇନେ କଣ୍ଟିନ୍ୟୁ ଇନେ କ୍ଲିକ୍ କଲେ ତମର ଡାଇରେକ୍ଟ ତମର UPI ID ନେ ପଡ଼ବା। ତାରପରେ ଇନେ ଦେଖ, ବ୍ୟାଙ୍କ ଟ୍ରାନ୍ସଫର୍ ନେ ତମର ବ୍ୟାଙ୍କ ଆକାଉଣ୍ଟ IFSC code ଦେଇଦେବାର ଅଛେ, account holder name, mobile number ଦେଇକିନା କଣ୍ଟିନ୍ୟୁ କରିକିନା ମାନେ ୱିଡ୍ର କରିପାରବ। ତ ଇଥି ମାନେ ହେତେ ବେଶୀ ଫେସିଲିଟି ଦେଇନି ହେନ୍ତା କିଛି। ଇଥି ମାନେ ଆପ୍ ମାନେ ଡାଉନଲୋଡ୍ କରିକିନା ମିନିମମ୍ ତ ମିନିମମ୍ ହେଲେ ବି 200ନୁ 300 ଟଙ୍କା ଯାକର କମେଇ ପାରବ। ରେଫର୍ ଆଣ୍ଡ ଆର୍ନ କରବାର୍ ଥି ବି ଆର୍ନିଂ କରିପାରବ। ଏଥି ମାନେ 15 ଟଙ୍କା ଲେଖା ଗୁଟେ ଗୁଟେ ଇନଷ୍ଟଲ୍ କରିକିନା ମାନେ ରେଜିଷ୍ଟର କରିକିନା ଆପ୍ ଥି ଆକ୍ଟିଭ୍ ରହବାର୍ ଅଛେ ଖାଲି 15-20 ମିନିଟ୍ ଲାଗି, ହେତ୍କି ଥି ତମକେ ମାନେ ଇଏ ଆର୍ନିଂ ହେବା। ଗୁଟେ ଗୁଟେ ରେଫର୍କେ ମାନେ 15 ଟଙ୍କା ଲେଖା ମିଲବା। ତ ଆଜିର୍ ଭିଡିଓ ଏତ୍କି ଦୂର୍ ଥିଲା। କେନ୍ତା ଲାଗଲା ଯେ କମେଣ୍ଟ କରବ। ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରବ, ଆଉ ଚ୍ୟାନେଲ୍କେ ନୂଆ ଆଇଛ ବୋଲେ ସବସ୍କ୍ରାଇବ୍ କରିକିନା ବେଲ୍ ଆଇକନ୍କେ ଅଲ୍ ଥି ସିଲେକ୍ଟ କରି ପକାବ। ତ ଦେଖାମା ଆଉ ଗୁଟେ ଭିଡିଓ ଥି। ଜୁହାର, ଜୟ ମା ସମଲେଇ। You're a superhero.